ହ୍ୟାଲୋ ଏଭ୍ରିୱାନ୍, ଜୁହାର ସମସ୍ତଙ୍କେ, ଗୁଡ୍ ମର୍ଣ୍ଣିଂ। ମୁଇଁ ରେନୁ ଆପଣ ସମସ୍ତଙ୍କେ ବହୁତ ସାରା ସ୍ୱାଗତ ଜଣାଉଛେ ମୋର୍ channel true life blogs Bai ରେନୁ ନେକି। ମୁଇଁ ଭଲ୍ ଅଛେଁ, ଆଶା କରୁଛେଁ କି ଆପଣମାନେ ବି ବହୁତ ଭଲରେ ଥିବେ ଆଉ ଭଗବାନ କରୁନ୍ କି ବହୁତ ଭଲରେ ଥାଉନ୍ ବି। କୋରୋନା ଟାଇମ୍ ଏ, ପ୍ରିକସନ୍ସ ନଉତ୍, ମାସ୍କ ପିନ୍ଧୁତ୍, ସାନିଟାଇଜର ୟୁଜ୍ କରବେ, ହେଲ୍ଦି ଖାଇବେ ପିଇବେ, ହେଲ୍ଦି ରହେବେ ଆଉ ମେନ୍ ଜିନିଷ ହଉଛେ ହସ୍ ଖୁସିରେ ରହେବେ। ଇଟା ଆମର୍ ସୋସାଇଟିର ପଛଆଡ଼େ ଅଛେ ଫିଲ୍ଡ ଗୁଟେ। ଇନେ ପିଲାମାନେ କ୍ରିକେଟ୍, ତାରପରେ ବ୍ୟାଡମିଣ୍ଟନ ଖେଲସନ୍, ତାରପରେ ସକାଲେ ଆଉ ଇଭିନିଂରେ ଇନେ ୱାକ୍ ବି କରସନ୍। ଇଟା ଯେନ୍ ରାସ୍ତାଟା ବନା ହେଇଛେ ୱାକିଂ ଲାଗି। ଆଉ ବର୍ଷା ହେଇଛେ ବୋଲିକିନା କେତେ ସୁନ୍ଦର ଘାସ ମାନ ବି ଉଠି ଯାଇଛେ, ଗ୍ରୀନ୍ ଗ୍ରୀନ୍ ଦେଖା ଯାଉଛେ। ଏତ୍କି ଦିନରୁ ଇନେ ସିଫ୍ଟ ହେଇଥିଲୁ ନା, ହେ ଦିନ ଠାନୁ ବିଲକୁଲ ବି ଇନର୍ ସାମ୍ନାର ପାର୍କ ଗୁଡ଼ାକ ୟା ଯେନ୍ ଫିଲ୍ଡ ଅଛେ, ଇ ସବୁ ଓପେନ୍ ନି ଥେଇ। ବାକି ଆଜି ଯେନ୍ତା ସକାଲୁ ଉଠଲୁ, ଆମେ ମର୍ଣ୍ଣିଂ ୱାକ୍ରେ ବାହାରଲୁ ସୋସାଇଟି ଭିତରେ, ତ ଦେଖଲୁ ଯେ ଗେଟ୍ଟା ଖୁଲା ଖୁଲା ଲାଗୁଛେ। ତ ଫେର୍ କହେଲୁ ଯେ ଚାଲ, I think May B, news ତ ନି ଦେଖି, ମେ ବି ପାର୍କ ପୁର୍କି ଓପେନ୍ କରବାର ପରମିଶନ୍ ମିଲି ଯାଇଥିବା ବୋଲିକିନା। ତ ଇଟା ଆମେ ଆଜି ବାହାରିକିନା ଆସ୍ଲୁ ବାହାରକୁ। ଆଉ ଦେଖ କେଡ଼େ ସୁନ୍ଦର ବର୍ଷା ବି ହେଇଛେ ବୋଲିକିନା ପୁରା ଗ୍ରୀନ୍ ଗ୍ରୀନ୍ ଲାଗୁଛେ। ବହୁତ ଖୁସି ଲାଗୁଛେ ଆକ୍ଚୁଆଲି। ଜାଗା ଆମର୍ ସିଫ୍ଟ ହେବାର୍ କେତେ ହଉଛେ, 1.5 ମାସ କେତେ ମାତ୍ର ହଉଛେ ନା, ତ ଇ ସବୁ ଓପେନ୍ ନି ଥେଇ ଯେବେ ନୁ ଆଇଥିଲୁ। ତ ଆଜି ଫର୍ଷ୍ଟ ଟାଇମ୍ ଓପେନ୍ ଅଛେ ନା, ତ ଦେଖିକିନା ନା ବହୁତ ବଢ଼ିଆ ଲାଗଲା। ତ ଭାବଲି କି ଆପଣମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେସି। ଇଟା ଫିରି ଘେ ବର୍ଷା ପାଗ କଲାନ ଦେଖ, ବାଦଲ ଖାପି ଦେଇଛେ ଆଉ ହାଲକା ସା ଟିକେ ଥୁପେ ଥୁପେ ଯେନ୍ ପାନି ନି ପଡ଼ସି କେଁ ହେନ୍ତା ହେଲା। ତ ଇଟା ଆମେ ଫିରି ଘେ ରିଟର୍ନ ଆସିଗଲୁ। ଆମେ ଦେଖଲେ ମର୍ଣ୍ଣିଂ ୱାକ୍ ଯାଇଥିଲୁ ଆଉ ଚାଲି ଚୁଲାକିନା ପଲେଇ ଆସ୍ଲୁ। ଆଉ ହଜବେଣ୍ଡ ମୁଇଁ କହିଥିଲି ନା କାଲିର ଭିଡ଼ିଓରେ କି ନାଇଟ୍ରେ ଯିବେ ବୋଲିକିନା, ଆଉ ସେଇଥିଲାଗି ଆମେ ଜଲ୍ଦି ରନ୍ଧାବଢ଼ା କରୁଥିଲୁ। ତ ନାଇଟ୍ରେ ସେ ଯାଇଥିଲେ ଆଉ ଆସ୍ଲେ ସକାଲେ। ତ ଆଇଲା ବେଲେ ବାଟୁ ନା ଏଇଟା କିଛି ଖାଇବାର୍ ଲାଗି ବ୍ରେକଫାଷ୍ଟ ନେଇକିନା ଆସି ଯାଇଛନ୍। ସବୁଦିନ ଘରେ ଟିକେ ଖାଇବାର୍ ଲାଗି, ମାନେ ଏଇ ଜିନିଷଟାକେ ଭଲ୍ ନି ଲାଗେ, ବାହାରୁ ବି ଟିକେ ଟିକେ ଖାଇବାର କଥା। ବାହାରେ ଷ୍ଟଲ୍ ଗୁଟେ ଦେଖି ପକାଲେ ଆଇଲା ବେଲେ ରାସ୍ତାନେ, ମାନେ ଯେନ୍ ଆମର କିଏ କିଏ କି ଦୋସା। ସାଉଥ୍ ବାଲା। ଇଟା ଘରେ ବନାସୁଁ, ମାନେ। ସାଉଥ୍ ବାଲା ଷ୍ଟଲ୍ ନି ଥିସି କେଁ, ଦୋସା, ଇଡଲି, ସାମ୍ବର, ଏ ସବୁ ଯେନ୍ ଆଏସି ହେଠାନୁ। ଦୋସା ଦେଖୁଛୁ ତ, ଆମର ଦୁଇଟା ଦୋସା ହେବା। କେତେ ପତଲା ପତଲା ଦୋସା ବନା ହେସି ଦେଖ, ଆମେ ବନାସୁ ଦୋସା, ଏଇ ଦୋସା। ଇଟା ଛୋଟା ଅଛି। ପୁରା ପତଲା ପତଲା। ଆମର ଦୁଇଟା ଦୋସା, ଆମର ଦୁଇଟା ମାନେ ଖପରା ରୁଟି କି ଚକେଲ ରୁଟି କହେମା ଯେ। ଦୁଇଟା ଖପରା ରୁଟିକେ ମିଶେଇ ଦେଲେ ପିଠା। ପିଠା। ପିଠା, ପିଠା, ପିଠା। ଦିନେ ସଫା କରସି, ଫେର୍ ଆର ଦିନେ ଫେର୍ ବର୍ଷା ହେଇଯିସି। ଯେନ୍ ଦେଖାରେ ଚାଲି ଚୁଲା କିନା ଆସୁନୁ, ଟୁପୁର ଟୁପୁର ପାନି ପଡ଼ଲା, ଉପରଟା ପୁରା ବାଦଲ ବୁଦଲା ଖାପି ଯାଇଛେନ। କାଣା ହେଲେ କରବ କହ? ମୁମ୍ବାଇ ବର୍ଷା ପରେ। ସତ୍ କଥା, ମୁମ୍ବାଇ ବର୍ଷା ଥରେ ଯଦି ଷ୍ଟାର୍ଟ ହେଲା ତ ମାନେ ଯେନ୍ ବର୍ଷା ମାସ 3 ମାସ ପୁରା କଣ୍ଟିନ୍ୟୁ ବର୍ଷା ଏ। ମୋର୍ ପେଟ୍ ନି ଭଲ୍ ନା, ମୁଇଁ ସେ ମୁଢ଼ି ଖାଉଛେଁ। ହଜବେଣ୍ଡଙ୍କର ପେଟ୍ ନି ଭଲ୍ ଲାଗି ସେ ମୁଢ଼ି ଖାଉଛନ୍। ବେଶୀ ଡିଷ୍ଟର୍ବ ନି କରୁ, ତାଙ୍କୁ ଖାଇବାର୍ ଲାଗି ଦଉଁ। ଆଉ ଜଷ୍ଟ ଏଇଟା ଗୋଟେ ମତେ ଆପଣମାନଙ୍କୁ ଦେଖାବାର ଥିଲା, କେତେ ଖରାପ ଦେଖାଯାଉଛି ଯେ ଦେଖୁନ୍ ସମସ୍ତେ। ମାନେ ଏଇଟା ଗୋଟେ ମୋର ଜଷ୍ଟ ନୂଆ ଟ୍ରାଏ ଥିଲା କହ। ମୋର୍ ପାଖେ ଏନ୍ତା ନେଲ୍ ପଲିସ୍ ଥିଲା ବହୁତ ସାରା କଲର୍ର, ଆଉ ମୁଇଁ ଏଇଟା ଗୋଟେ ମଗେଇଥିଲି ଯେନ୍ ଆମର ଷ୍ଟିକର ଆଏସି, ନେଲ୍ ଆର୍ଟ ବନାବାର୍ ଲାଗି ଗୋଟେ ଷ୍ଟିକରଟେ ଆଏସି, ସେ ଷ୍ଟିକର ମଗେଇଥିଲି। ଆଉ ସେଟା ମୁଇଁ ଲଗାବାର୍ ଲାଗି ଟ୍ରାଏ କରଲି। ଆଉ ବ୍ଲାକ୍ ଆଉ ହ୍ୱାଇଟ୍ ଇଥିର୍ ଲାଗି ନେଲି, କାଏଁଯେ କି ବ୍ଲାକ୍ ଆଉ ହ୍ୱାଇଟ୍ କମ୍ବିନେସନରେ ମୁଇଁ ପ୍ରାୟ ଯେତ୍କି ସାରା ଲୋକର ଦେଖିଛେଁ, ଭିଡ଼ିଓସ୍ ଦେଖିଛେଁ, ବ୍ଲାକ୍ ଆଉ ହ୍ୱାଇଟ୍ରେ ଭଲ୍ ହେସି। ବାକି ସେଗୁଡ଼ାକ ନା ସେ କାଣା କହେସନ୍ କି ପ୍ରଫେସନାଲିଷ୍ଟ ଥିସନ୍, ସେମାନଙ୍କୁ ପୁରା ଆଇଡ଼ିଆ ଥିସି କେନ୍ତା କେନ୍ତା ଲଗାସନ୍ ଯେ। ବାକି ଏଇଟା ମୁଇଁ ଫର୍ଷ୍ଟ ଟାଇମ୍ ଟ୍ରାଏ କରଲି, ତ ସେଇଥିଲାଗି ମତେ ନା କିନ୍ତୁ ବହୁତ ଖରାପ ଲାଗୁଛେ। ହେନ୍ତା ହିଁ ମତେ ଲିଭାବାର ଅଛି ଏଇଟା କହ। ହଁ, ଆଉଥରେ ଟ୍ରାଏ କରି ନେ କହୁଛନ୍, ମୁଇଁ ଭାବୁଛେ ଏଇଟା ଆଉଥରେ ଜଷ୍ଟ ଟ୍ରାଏ କରିକିନା ଦେଖିବି। ହେନ୍ତା ହିଁ ମତେ ଲିଭାବାର ଅଛି, ଏଇଟା ଲିଭାବି ଆଉ ଟ୍ରାଏ କରବି ଆଉଥରେ ଭାବୁଛେ। ନି କହୁଛନ୍ କେ? ଟ୍ରାଏ କରି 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 ଗୁଟେ ଜିନିଷରେ ପରଫେକ୍ଟ ହେସନ୍ ବୋଲିକିନା, ତ ହେନ୍ତା ଟିକେ ଟ୍ରାଏ କରିକିନା ଦେଖୁଁ। ଆଉ ଯେତେବେଲେ ଷ୍ଟିକର ଗୁଡ଼ାକ ଘିନିକିନା ଆଇଛି ଆଉ ନେଲ୍ ପଲିସ୍ ବି ଅଛେ, ତ ଆଉ ଥରେ ଟ୍ରାଏ କରିକିନା ଦେଖିବି। ବାକି ଏତ୍କି ଖରାପ ଲାଗୁଛେ ନା ମତେ, ଇମିଡ଼ିଏଟଲି ତାକୁ ଲିଭାବାର ଅଛେ। ଅଲଗା କିଛି କଲର୍ ଟ୍ରାଏ କରଲେ ହେବା। ଏଇଟା ମତେ I think colour combination ଠିକ୍ ନି ହେଲା। ସବୁନୁ ବେଶୀ ତ ଇ ହ୍ୱାଇଟ୍ କଲର୍ଟା ଏତେ ବଦତର ଲାଗୁଛେ, ବହୁତ ଖରାପ ଲାଗୁଛେ। ଠିକ୍ ଅଛେ, ମୁଇଁ ଆଉ ଥରେ ଟ୍ରାଏ କରସି ଆଉ ଆପଣମାନଙ୍କର ସାଙ୍ଗେ ସେୟାର କରବି। ସବୁନୁ ପହିଲେ ଲିଭାମା। ଏତେ କଷ୍ଟ କରିକିନା ଲଗେଇଥିଲି, ସବୁ କେଚରା ହେଇଗଲା। ମେହେନ୍ଦି ବି ଲଗାବାଟା ତ ବହୁତ ଭଲ୍ ଏ, ବାକି ବାପରେ, ଛାଡ଼ଲା ବେଲେ କେତେ କେଚରା ଦେଖାଯିସି, ପୁରା ଅସ୍କଟ ଲାଗିଯାଉଛେ। I'm walking alone, the streets are empty. The only thing I can see is my own silhouette. I'm getting stronger, step by step. The clock is ticking, but there's no time for regrets. I've been flying from town to town, from London to Taiwan. I've been all around the globe trying to protect your soul. We are heroes tonight. We will fly above the sky. We are heroes tonight. Yeah. We are heroes tonight. କେତେ କଷ୍ଟେ କରଲି, ବିଲକୁଲ ବି ଇଜି ନୁହେଁ, ମାନେ ବହୁତ ଡିଫିକଲ୍ଟ ଏ। ଯେନ୍ ମାନେ ବି କରସନ୍, ସେମାନଙ୍କୁ ବହୁତ ଟ୍ରେନିଂ ଦରକାର ଏ, ମାନେ ବହୁତ କରି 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 ଅଭ୍ୟାସ ହେଇଥିବା, ମେ ବି ବହୁତ ଟ୍ରେନିଂ ନଉଥିବେ, ଦେନ୍ ଯାଇକିନା ତାଙ୍କୁ ପରଫେକ୍ଟ ହଉଥିବା। କାଏଁଯେ କି ମୁଇଁ ଇଟା ଫର୍ଷ୍ଟ ଟାଇମ୍ କଲି, ଫର୍ଷ୍ଟ ନାଇଁ, ସେକେଣ୍ଡ ଟାଇମ୍। ଯେନ୍ ଲିଭାଲି ଏଟା ଫର୍ଷ୍ଟ ଟାଇମ୍ ଥିଲା, କାଲି ରାତିରେ କରିଥିଲି, ଆଉ ଏଇଟା ସେକେଣ୍ଡ ଟାଇମ୍। ଷ୍ଟିକର ଗୁଡ଼ାକ ଅଛି, ଆଉ ଜଷ୍ଟ ଷ୍ଟିକର ଗୁଡ଼ାକ ନ ଲଗେଇକିନା ନେଲ୍ ପଲିସ୍ ଲଗେଇଦେଲି। ଦେଖାଲି କାଏଁଯେ ଷ୍ଟିକର ଆଉ ତାର ଉପରେ ନେଲ୍ ପଲିସ୍ ଜଷ୍ଟ ଲଗେଇଦେଲି। ମାନେ କାଣା କହେସନ୍ କି ଜଷ୍ଟ ଗୁଟେ ଟ୍ରାଏ ଥିଲା। ଏଇଟା ନୁହେଁ କି ବହୁତ ଭଲ୍ ଦେଖାଯାଉଛେ, ବିଲକୁଲ ବି ଭଲ୍ ଦେଖା ନି ଯିବାର୍। ମୁଇଁ ଏଇଟା ବି ଲିଭେଇ ଦେବି, ନି ରଖେ ବେଶୀ ଟାଇମ୍ ଯାକର୍। କାଣା କହେସନ୍ କି ସେ ଗୁଟେ ଖରାପ ନି ଦିଶସି କେ, ମତେ ହେନ୍ତା ଫିଲ୍ ହଉଛେ। ଆମେ ବି ଯେତେବେଲେ ୟୁଟ୍ୟୁବରେ ଭିଡ଼ିଓ ସବୁ ଦେଖିଦେସୁଁ ୟା ମାନେ କାଣା କି ସୁନ୍ଦର ସୁନ୍ଦର ଦେଖେଇ ଦେସନ୍, କେ ସ୍ପିଡ଼ ସ୍ପିଡ଼ ଦେଖେଇ ଦେସନ୍, ସେଟା ବହୁତ ପରଫେକ୍ଟ ପର୍ସନ୍ ମାନେ ଯେନ୍ ମାନେ କି ବନାସନ୍, ତେବେ ଯାଇକିନା ତାଙ୍କରଟା ଏତେ ସୁନ୍ଦର ଦେଖାଯିସି। ତାରପରେ ତାଙ୍କର ପାଖେ ସବୁ ଜିନିଷ୍ ବି ରହୁଥିବା, କେନ୍ଥିରେ ଉସ୍କାସନ୍। ମୁଇଁ ଯେନ୍ତା ଏଇଟା ହାତେ ଧରିକିନା କରୁଛେଁ, ସେମାନେ କିଛି ଗୁଟେ ପ୍ଲକର ଟାଇପ୍ର କିଛି ଗୁଟେ ଥିସି, ସେଥିରେ ଚପକାସନ୍, ସେଇଥିରେ ଉଠାସନ୍, ଆରାମସେ ଉଠେଇସି ତାଙ୍କରଟା। ମୁଇଁ ଏଇଟା ସୋଚ୍ ଟିକେ ଟ୍ରାଏ କରି ଦେଖନି। ବାକି କାଣା କହେସନ୍ କି ହାର୍ ନି ମାନୁ କହେସନ୍ ନା, हार के आगे जीत है। ତ ହେନ୍ତା ମାନେ ବାର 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 କରଲେ ଦିନେ ନା ଦିନେ ପରଫେକ୍ଟ ହେଇଯିବା ମେ ବି। ଏତ୍କି ସାରା ଅଛେ, ଏଖେନ୍ ରଖିଛେ ନା, ଏତେ ସାରା ନେଲ୍ ପଲିସ୍ ଅଛେ, ତ ଟ୍ରାଏ କରୁଥିବି ଲିଭେଇ ଲିଭେଇକିନା, ତ ହେବା ନା ଦିନେ ନା ଦିନେ ଭଲ୍। ଆଉ ଭଲ୍ ଯେନ୍ ଦିନ ହେଇଯିବା, ହେଦିନ ବି ଆପଣମାନଙ୍କ ସାଙ୍ଗେ ସେୟାର କରବି। ତ ଆଜିର୍ ଭିଡ଼ିଓକେ ଏଇନେ ନ ଏଣ୍ଡ କର୍ମା। ଆଉ ଯିଏ କିଏ ବି ସବସ୍କ୍ରାଇବ୍ ନାଇଁ କରନ୍ ତ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍। ସବସ୍କ୍ରାଇବ୍ କଲା ପରେ ସାଇଡ଼୍ର ବେଲ୍ ଆଇକନ୍ ପ୍ରେସ୍ କରିଦଉନ୍। ବେଲ୍ ଆଇକନ୍ ପ୍ରେସ୍ କରବେ ମାନେ ଆପଣମାନକେ ମୋର୍ ଭିଡ଼ିଓର ଇମିଡ଼ିଏଟଲି ନୋଟିଫିକେସନ୍ ଆସିପାରବା। ହେଇପାରବା ତ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ, ହେଇପାରବା ନି ପ୍ଲିଜ୍ ଟିକେ ସେୟାର କରିଦେବେ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ। ଆଉ ଲାଇକ୍ ଆଉ କମେଣ୍ଟ ଗୁଟେ କରବାର୍ ଲାଗି ବିଲକୁଲ ବି ନି ଭୁଲବେ। ତ ଦେଖା ହେମା କାଲି ଫେର୍ ଆଉ ଗୁଟେ ନେକ୍ସଟ ଭିଡ଼ିଓରେ। ତ ମୁଇଁ ଏଖେନର ଲାଗି ରହୁଛେ, ଜୁହାର, ବାଏ ବାଏ।